ମୋର୍ ଦିଦି ମାନେ ତାକର୍ ଗାଁ ଗଲା ଦିନେ କାଁ ହେଲା ଯେ ଆମକୁ ବନାବାର ପଡଲା ମଡା ପିଠା? ଆଉ ଟୁନି କାହାର ଲାଗି ଗୁଟେ ଦିନେ ଏତେ ସାରା ସପିଂ କଲା? ସକାଲ ସକାଲ ଗାଧି ବୁଡି ଘରକେ ଆଇଲେ ଦେଖବାକେ ମିଲସି ଯେ ମୋର୍ ମା ଆଉ ମୋର୍ ଦିଦି କରି ମଡା ପିଠା ବନାବାର ଲାଗି ପାକ୍ କରି କରି ଗୁଣ ଗାଁଟୁଥିସନ୍। ଆଉ ଇଆଡେ ଯେ ମୋର୍ ଭଞ୍ଜା ଭାଞ୍ଜି ଆମର୍ ଗାଁକେ ଯିମୁନେ ବୋଲି ଯେନ୍ ଉସତହେସନ୍ ଆଉ ପହଲାରୁ ଏଖାନ ମତେ ଟାଟା ବାଏ ବାଏ କରିଦେସନ୍। ଆଉ ତାରପରେ ଟୁନି ମୁଇଁ ଯାଏସୁ ଆମେ ଟିଟଲାଗଡ଼କେ ସପିଂ କରବାର୍ ଲାଗି। ଆଉ ପହଲା ମୋର୍ ଭାଞ୍ଜି ଲାଗି ଡ୍ରେସ୍ ଦେଖେ ମଗାସୁ, ଯେତେ ପ୍ରକାର ଡ୍ରେସ୍ ଦେଖେଇ ଦେସନ୍ ତ କେନ୍ଟା ନେବୁ ବୋଲି ପୁରା କନଫ୍ୟୁଜ ହେଇଯାଏସୁ। ଆଉ ଲାଷ୍ଟକେ ହାଫ୍ ବାଲା ଜିନ୍ସ ପ୍ୟାଣ୍ଟ ଆଉ ଟପ୍ ଏଖାନ ଧରି ପକାସୁ। ଆଉ ମୋର୍ ଭଞ୍ଜା ଆଉ ମୋର୍ ଭେନେ ଲାଗି ପ୍ୟାଣ୍ଟ ସାର୍ଟ ଆଉ ମୋର୍ ଦିଦି ଲାଗି ଶାଢୀ କିଣସୁ। ଆଉ ମୋର୍ ଦିଦି ମାନେ ବହୁତ ଦିନ ପରେ ଆମର୍ ଘରକେ ଆଇଥିଲେ ବେଲେ ସବକୁ ପ୍ୟାଣ୍ଟ ସାର୍ଟ କିଣି ଦେସୁ। ଆଉ ତାରପରେ ପନିର ଆଉ ଲବଣଲତା କିଣି କରି ଆସୁ ଘରକେ। ବାକି ଘରକେ ପହଞ୍ଚୁ ପହଞ୍ଚୁ ତ ମଡା ପିଠା ବନେଇ କରି ରେଡି କରି ଦେଇଥିଲେ ନ। ଆଉ ଇ ମଡା ପିଠା ଖାସ କରି ମୋର୍ ଦିଦି ଲାଗି ଏଖାନ ବନା ହେଇଥିଲା। ବହୁତ ଦିନ ହେଲା ମଡା ପିଠା ନି ଖାଇବାର ବୋଲସି ବେଲେ ବନେଇ ଦେବାର ପଡସି। ଆଉ ମୁଇଁ ବି ଗୁରୁବାର ପୂଜା ଟାଇମ୍ ରେ ଖାଇଥିଲି, ଆଉ ଏଇଟା ବହୁତ ଦିନ ପରେ ଖାଇବାକେ ପାଇସି ବେଲେ ବହୁତ ଭଲ ଲାଗୁଥିସି ବେଲେ ଦୁଇ ତିନିଟା ଖାଇ ପକାସି। ଆଉ 2-3 ବଜେ ଥିସି ନ ମୋର୍ ଭେନେ ମୋର୍ ଦିଦି ମାନକେ ନେବାର୍ ଲାଗି ଆଏସନ୍ ବେଲେ ସାଙ୍ଗେ ଖାନା ଖୁନି ଖାଏସୁ। ଆଉ ମୋର୍ ଭେନେର ବାଇକ୍ ରେ ସବୁ ସାମାନ ପତର ବାନ୍ଧି ପକାସୁ। ଆଉ ମୋର୍ ବାଇକ୍ ରେ ମୋର୍ ଭଞ୍ଜା ଭାଞ୍ଜି ଆଉ ମୋର୍ ଦିଦିକେ ନେଇ ଛାଡସି। ଆଉ ତାକର୍ ଘରକେ ପହଞ୍ଚି କରି 5-10 ମିନିଟ୍ ଥେବସି ଆଉ ମୋର୍ ଭଞ୍ଜା ଭାଞ୍ଜି ଯନ ବୋଲି ଟାଟା କରିଦେସନ୍ ବେଲେ ମୁଇଁ ବି ଟାଟା କରିଦେସି ଆଉ ମୁଇଁ ମୋର୍ ବଡ ଭେନେ ଘରକେ ଯାଏସି। ଆଉ ଏଥିର୍ ଲାଗି ମତେ ଯିବାର ପଡସି ଯେ ମୋର୍ ବଡ ଭେନେ ଘର ଗାଁ ଆଉ ମୋର୍ ସାନ ଭେନେ ଘର ଗାଁ ପାଖେ ପାଖେ ନ ବେଲେ ଖାଇବାକୁ ବି ଦୁଇଟା ପଠେଇ ଦିସନ୍ ଘରର ଲୋକ ବେଲେ ନେଇ ଦେସି। ଆଉ ମୋର୍ ଭେନେ ଦୁକାନ ଏଖାନ ଥିସି ବେଲେ ଘରକେ ନେଇ ଯାଇନ ଆଉ ଦୁକାନ ଏଖାନ ଦେଇ କରି ମୋର୍ ସାନ ଭେନେ ଘର ଗାଁରୁ ଛତି ଆନି କରି ଆଏସି ଘରକେ।